ସମସ୍ତଙ୍କେ ଜୁହାର୍। ମୁଇଁ ଇଟା କପଡ଼ା ଲତା ଆଇରନ୍ ମାରୁଛେଁ, ଦେଖୁନ୍। ଆଇରନ୍, ବାବୁର୍ ପ୍ୟାଣ୍ଟ ସାର୍ଟ ମାରଲି, ମୋର୍ ଶାଢ଼ୀ ବାହାରଲି, ଆମେ ଇଟା ରେଡି ହଉଛୁଁ। ବାହାରଲୁ, ମୋର୍ ମା ଘରେ ସିଆଡ଼ୁ ଆସିଥିଲେ। ମୁଇଁ ଇଟା ବାହାରଲି, ମୁଇଁ ବାହାରି କରି ଗରିଆମାଲ୍ ତକର୍ ଆସ୍ଲି, ବାବୁ ଆଉ ମୁଇଁ କରି, ତାର୍ ବାପା ଆନି ଛାଡ଼ଲେ, ଆନି ଛାଡ଼ିଦେଲେ ଆମକେ। ଆଉ ଆମେ ଇଟା ଆସ୍ଲୁ, ପହଞ୍ଚି ଗଲୁନ। ସୁନ୍ଦରଗଡ଼ନୁ ସିଆଡ଼େ ଅଛେ, ସୁନ୍ଦରଗଡ଼ନୁ 15 କିଲୋମିଟର ହେବା। ଆମେ ଆଇଛୁଁ ଇଟା ମନ୍ଦିର୍, ବିହାଘର୍ ଆଇଛୁଁ, ବିହାଘର୍ ଆଇଛୁଁ। ଆରୁ ମୋର୍ ନାନୀର ତାର୍ ଝିକେ ବିହା କରୁଛନ୍ ବେଲସରା ମନ୍ଦିର୍। ମାନେ ବେଲସରା ମନ୍ଦିର୍ ସୁନ୍ଦରଗଡ଼ନୁ ସିଆଡ଼େ 15 କିଲୋମିଟର ଅଛେ। ହେଲେ ବେଲସରା ମନ୍ଦିର୍ ତାକେ କହେସନ୍, ଆଉ କହେସନ୍ ସ୍ୱପ୍ନେଶ୍ୱର ମନ୍ଦିର୍। ସେଠାନେ ମାନେ ବହୁତ୍ ପୁରୁଣା ମନ୍ଦିର୍ଟା ଏଇଟା, ଏଖେନ୍ ନୂଆ ଫେର୍ ବନୁଛେ। କେବେ ତ ମୁଇଁ ଦେଖିନି। ବାକି ବିହାଘର୍, ଖରା ଲାଗି ଆସ୍ବାର୍ ମନ୍ ନି ଥାଇ, ବାକି ମନ୍ଦିର୍ଟେ ଅଛେ ବୋଲେ ଯାଉଁ ଟିକେ ଦର୍ଶନ କରି ଆଏମା, ଦେଖି ଆସ୍ମା ବଲନୁ। ମନ୍ଦିର୍ଟା ବି ପୁରା ବହୁତ୍ ସୁନ୍ଦର୍ ଅଛେ। ଯେବେ ବି ଆଏବେ ଦେଖୁନ୍, ବଢ଼ିଆ ଅଛେ, ତମେ ମାନେ ବି ଦେଖି ଆସ୍ବ। ମନ୍ଦିର୍ ବି ବଢ଼ିଆ ଅଛେ, ଜାଗାଟା ବି ପୁରା ବଢ଼ିଆ ଅଛେ, ପାହାଡ଼୍ ଅଛେ। ମନ୍ଦିର୍ଟା ଦେଖୁନ୍, ପୁରା ବହୁତ୍ ପୁରୁଣା ମନ୍ଦିର୍ ଏ। ମାନେ ସେଟା ଖାଲି କାଏଁଥି ବନିଛେ କି ଖାଲି ମଖଲା ଥି ଖାଲି ବନିଛନ୍। ସେଠାନେ ଶିବ ମହାପୁରୁ ଲିଙ୍ଗ ଫୁଟିଛନ୍, ସେଥିର୍ ଲାଗି ସେଠାନେ ସ୍ୱପ୍ନେଶ୍ୱର ମନ୍ଦିର୍। ମାନେ ଯେନ୍ଟା ମାନସିକ୍ କଲେ ସପନା ମାନେ ପୂରନ୍ କରସନ୍ ମହାପୁରୁ ବୋଲି କହେସନ୍। ସେନେ ଯେନ୍ ପୂଜା କରୁଥିଲେ ତାଙ୍କେ ପଚରାଲି ବେଲେ ସେମାନେ ଏନ୍ତା କହେଲେ। କେବେ ତ ମୁଇଁ ଦେଖିନି, ଇଟା ଫାର୍ଷ୍ଟ ଟାଇମ୍ ଦେଖିଛେଁ। ତାନୁ ସେଠାନେ ଦୁଇଟା ବିହାଘର୍ ହଉଥିଲା, ଗୁଟେ ବି ବିହାଘର୍ ଥିଲା, ବହୁତ୍ ଭିଡ଼୍ ଥିଲା ସେଟା ବହୁତ୍। ସେମାନେ ଇଆଡ଼େ ଥିଲେ, ଆମର୍ ସିଆଡ଼େ ମୋର୍ ନାନୀ ଘରେ ସେ ଯେନ୍ ଘରଟା ଦେଖୁଛେ, ସେନେ ଥିଲେ ସେମାନେ। ଆରେ ସେଠାନ୍କେ ଆମେ ଇଟା ଯାଉଛୁଁ। ଫାର୍ଷ୍ଟ ଆଏନୁ, ମନ୍ଦିର୍ ଦର୍ଶନ କଲୁଁ, ମନ୍ଦିର୍ ଦର୍ଶନ କଲୁଁ। ଇଟା ବାହ୍ମନ୍ ଆଦେ ବିହା ଲାଗି ମନ୍ଦିର୍ ଠାନେ ରେଡି କରିଦେଲେନ। ଆମେ ପହଞ୍ଚିନୁ ବେଲେ ସମସ୍ତେ ପହଞ୍ଚି ଯାଇଥିଲେନ। ତାନୁ ଇଟା ପହଞ୍ଚିନୁ, ଇଟା ମାନେ ବରାତି ଫେର୍ ପଲେଇ ଆଇଥିଲେନ, ବରାତି ମାନକେ ଇଟା ଖାନା ପିନା ବି ଦଉଥିଲେ। ଇଟା ମୋର୍ ନାନୀ ଝି ତାର୍ ଭାଇ ଲାଗି ପାଏନ୍ ଆନି ଦଉଛେ। ସେ କହେଲା ପାଏନ୍ ପିଇବି କହେଲା, ସେ ଯାଇକରି ଇଟା ପାଏନ୍ ଆନି ଦେଲା ତାର୍ ଲାଗି ପାଏନ୍। ଦୁଇ ଭାଇ ବହେନକର୍ ପ୍ୟାର୍ ଦେଖୁନ୍, ମାନେ ଜଣେ ପାଏନ୍ ଏଇଟା କେତେ ନମ୍ବର ଏଇଟା? 5। 5। ଜଣେ ପାଏନ୍ ପିଉଥିଲା ବେଲେ ଜଣେ ଜୁଗିଥିଲା। ଆଉ ତାରନୁ ଇଟା ପାହାଡ଼୍ ଅଛେ, ମାନେ ବହୁତ୍ ବଡ଼୍ ପାହାଡ଼୍ଟେ ଅଛେ। ପାହାଡ଼୍ ଉପରେ ମାନେ ମହାପୁରୁ ସେଠାନେ ଫେର୍ ଅଛନ୍, ପୁରା ଗୁମ୍ଫା ଭିତରେ ଅଛନ୍। ବାକି ମୁଇଁ ତ ଯେଇ ନି ପାରଲି, ମାନେ ପାହାଡ଼୍ ଅଛେ, ପାହାଡ଼୍କେ ଚଘି ନି ପାରଲୁ ବୋଲେ ସେ ବାବୁ ଆଉ ସେ ଆମର୍ ବାବୁ, ମୋର୍ ନାନୀର୍ ପୁଅ ଆଉ ତାର୍ ମଉସା କରି ଚଘିଥିଲେ ଏଇଟା ସେମାନେ ପାହାଡ଼୍କେ। ପାହାଡ଼୍ ଚଘିକରି ଆଇଲେ। ପୁରା ଦେଖୁନ୍, ତଲୁ ତଲ୍ଟା କେତେ ସୁନ୍ଦର୍ ଦିଶୁଛେ, ପାହାଡ଼୍ଟା ଅଛେ ଯେ। ଆଉ ସେଟା ଗୁମ୍ଫା ବାଗିର୍ ଅଛେ, ଗୁମ୍ଫା ଭିତରେ ମହାପୁରୁ ଅଛନ୍, ଶିବ ମହାପୁରୁ ସେ।